ଜୟ ମା ସମଲେଇ, ଜୟ ମା କମଳାପାଲ। Welcome to my new vlog. Har ହର ମହାଦେବ। ତ ଆପଣମାନେ ଜାନିପାରିଥିବେ କି ନେକ୍ସଟ ଭିଡ଼ିଓରେ ତ ମୁଇଁ ଘରକେ ଆସଲିନ, ଆରୁ ବର୍ତ୍ତମାନ ଇହାଦେ ବାହାରୁଛୁ ଆମେ ଝାଡ଼େଶ୍ୱର ମନ୍ଦିର ଯିବାର୍ ଲାଗି। ସୋମବାର ତ ମନ୍ଦିର ଟିକେ ଯାଉଁ ଆରୁ ଦର୍ଶନ କର୍ମା ମାଙ୍କୁ, ଆଉ ବୁଲିକିନି ଆସ୍ମା। ଓମ୍ ଶ୍ରୀ ଶ୍ରୀ ଝାଡ଼େଶ୍ୱରାୟ ନମଃ। ତ ମୁଇଁ ଆସିଗଲି ଝାଡ଼େଶ୍ୱର ମନ୍ଦିରକେ ବାବାକେ ଦର୍ଶନ କରବାର୍ ଲାଗି। ଆଜ୍ ସୋମବାର ଦିନ ଏ। ତ ଦେଖଲି ଇ ଜାଗା ଯେ ଭିଡ଼ ବହୁତ। ତ ମୁଇଁ ସାଙ୍ଗେ ଏକଲା ବି ନା ଆସି, ମୁଇଁ ସାଙ୍ଗେ ଆଇଛନ୍, ମୋର୍ ଫ୍ୟାମିଲି ଧରିକିରି ମୁଇଁ ଆଇଛେଁ। ତ ଆମର୍ ନିନି ବି ଧରିକି ଆଇଛୁଁ। ଆରୁ ଦେଖଲୁଁ, ସୋମବାର ଦିନ ବି ଦର୍ଶନ ଟିକେ କରିଯିମା ଯାଉଁ ବୋଲିକିରି ଆଇଲୁଁ ଝାଡ଼େଶ୍ୱର ମନ୍ଦିର ଯେ ଇ ଜାଗାରେ ଭିଡ଼, ଭିଡ଼, ବହୁତ ଭିଡ଼ ହେଉଛନ୍। ତ ଯାଉଁ, ଗେଟ୍ ତ ଏଇଟା ଅଛେ, ଭିତର ଟିକେ ଯାଉଁ ଆରୁ ଦେଖମା ଦର୍ଶନ। ତ ଆମର୍ ନିନିକେ ବି ଦେଖୁନ୍ ଆଦେ, ମୋର୍ ସାଙ୍ଗେ ପାଇ ହେଇଛେ। ତ ଯାଉଁ, ଭିତରକେ ଯିମା ଯାଉଁ, ଆରୁ କେତେ ବତରେ ଲାଇନ୍ ଲାଗିଛନ୍, ଦର୍ଶନ କର୍ମା ଲାଇନ୍ ଦେଖିକିରି। ଆଉ ଦର୍ଶନ ତ କର୍ମା ହିଁ କର୍ମା, ଭିତରକେ ଯେହେତୁ ଆଇଛୁଁ, ଆମେ ମନ୍ଦିରକେ ଆଇଛୁଁ, ଆଉ ଦର୍ଶନ କର୍ମା। ତ ଯାଉଁ ଭିତରକେ ଦେଖୁଁ। ତ ମୁଇଁ ଭିତରକେ ଆସିଲି, ଦେଖିଲି ଗୁଟେ ବନ୍ଟେ ଅଛେ, ବନ୍ ବି ସିନେରୀ ହେଇଛେ, ଭଲ୍ କରି ମୁଇଁ ଦେଖେଇଦେମି ବନ୍କେ ଭିତରେ ଗଲେ ବି। ଆରୁ ଯାଉଁ, ଭିତରକେ ଢୁକବାର ଆଗରୁ ଷଣ୍ଢ ବାବାକେ ଦର୍ଶନ କରବେ, ତାରପରେ ଶିବ ଷ୍ଟାଚୁ ଅଛନ୍ ମହାପ୍ରଭୁ ଯେନ୍ଟା, ସେଟାକୁ ଦର୍ଶନ କରିକି ତାରପରେ ଭିତରକେ ଏଣ୍ଟ୍ରି କର୍ମା। ଆରୁ ଆସଲୁଁ ଯେ ଭିତରକେ ଦେଖଲୁଁ ଇଟା ଯେ ଲମ୍ବା ଲାଇନ୍ ଲାଗିଛନ୍, ଯେନ୍ଟା କି ଆମର୍ ମନ୍ଦିରକେ ଯିବାର୍ ଲାଗି ଏତ୍କି ଲମ୍ବା ଲାଇନ୍ ଲାଗିଛନ୍ ଯେ ବହୁତ ଟାଇମ୍ ଲାଗିଯିବା। ଏଟା 2 ଘଣ୍ଟା ପାଖାପାଖି ଲାଗିଯିବା, ଯେତ୍କି ଲାଇନ୍ ଲାଗିଛନ୍। ଦେଖ, ମନ୍ଦିର୍ ନ ହେଇକରି ପଛକେ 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 ପୁରା ବହୁତ ଦୂର୍ ଲାଗିଛନ୍। ବନ୍ର ଅଧା ଦୂର୍, ମାନେ ଗେଟ୍ ପାଖାପାଖି ପଲେଇ ଯାଇଛନ୍। ତ ଆଉ ଲମ୍ବା ଲାଇନ୍ ଲାଗିଛନ୍ ସିଆଡ଼କେ, ଆରୁ ଯାଇଛନ୍ ଦେଖୁଁ। ଆଉ ଇଆଡ଼େ ଦୁଇ ଲାଇନ୍ ଫେର୍ ଲାଗିଛନ୍, ଯେନ୍ଟା କି ଆମର୍ ପ୍ରସାଦ୍ ଦଉଛନ୍ ସେ ଜାଗାରେ ଯେ ପ୍ରସାଦ୍ ଖାଇବାର୍ ଲାଗି ଦୁଇ ଲାଇନ୍ ଲାଗିଛନ୍। ତ ଦେଖୁଁ, ଯେ ମାନେ ଦର୍ଶନ କରି ସାରିଲେ ସେମାନେ ଏଟା ପ୍ରସାଦ୍ ଖାଇବାର୍ ଲାଗି ଲାଇନ୍ ଲାଗିଛନ୍। ଆରୁ ଗୁଟେ ସେ ଜାଗାରେ କୀର୍ତ୍ତନ ହଉଥିଲା ଯେ କୀର୍ତ୍ତନ ବି ସେ ଜାଗାରେ ବି ଲୋକ୍ ଦେଖୁଛନ୍। ତ ଦେଖୁନ୍, ଇଟା ପ୍ରସାଦ୍ ଖାଇବାର୍ ଲାଗି ଭିଡ଼ କେତେ ଲାଇନ୍ ଲାଗିଛନ୍ ଯେ ଲମ୍ବା ଲାଇନ୍ ଲାଗିଛନ୍, ଦୁଇ ଲାଇନ୍ ହେଇକରି। ତ ସେ ମୁଡ଼େ ପ୍ରସାଦ୍ ଦଉଛନ୍, ସେଟା ବି ମୁଇଁ ଦେଖେଇ ଦଉଛେଁ, କେନ୍ ଜାଗାରେ ଦଉଛନ୍ ଯେ। ଦେଖୁନ୍, ଜୁମ୍ କରିକି ମୁଇଁ ଦେଖେଇ ଦଉଛେଁ, ସେ ପଛଆଡ଼େ ଦଉଛନ୍ ହେତ୍କି ଦୁରିଆ। ତ ଏତ୍କି ଲମ୍ବା ଲାଗିଛନ୍। ତ ଇ ଜାଗାରେ ହଜାର ହଜାର ଲୋକ୍ ଆଉଛନ୍, ବହୁତ ଲୋକ୍ ଆଉଛନ୍, ବହୁତ ଦୂର୍ନୁ ବି ଲୋକ୍ ଆଉଛନ୍ ପ୍ରସାଦ୍ ଆମର୍ ଦର୍ଶନ କରି କରି ପ୍ରସାଦ୍। ତ ଇ ଜାଗାରେ ଲେଡିଜ୍ କୀର୍ତ୍ତନ ହଉଛେ, ଯେନ୍ଟା କି ଆମର୍ ଦେବକୀ ସାହୁ, ପିପିଲିପାଲି ଗାଁର। ତ ତାକର୍ କୀର୍ତ୍ତନ ଦେଖୁନ୍ ଟିକେ, ତାକର୍ କଣ୍ଠରେ ଟିକେ ଦେଖୁନ୍। ତ ଇଟା ଝାଡ଼େଶ୍ୱର ମନ୍ଦିରର ବନ୍ଧ ଦେଖୁନ୍, ବନ୍ଧର ଇଟା ଆମର୍ ଅର୍ଦ୍ଧାଙ୍ଗିନୀ କେନ୍ତା ଭଲ୍ ଦିଶୁଛେ ବିଲ୍, ଆରୁ ବନ୍ଧର ସିନେରୀ ମାନେ ଦେଖୁନ୍ ତ କେନ୍ତା ଦିଶୁଛେ ଯେ ପୁରା ମସ୍ତ ଦିଶୁଛେ ସିନେରୀ, ଆଉ ବହୁତ ବଢ଼ିଆ। ଦେଖୁନ୍, ଲୋକ ବି ବହୁତ ଅଛନ୍ତି। ତ ବର୍ତ୍ତମାନ ଆମେ ଇଟା ଦର୍ଶନ କରି ସାରିଲୁନ, ବାବାକେ ଦର୍ଶନ କରିକରି ଆମେ ବଠାକେ ବାହାରଲୁନ ଇଟା। ତ ଯାଉଁ ସାଇଡ୍ ସିନ୍ ମାନେ ଟିକେ ଦେଖମା, ଆରୁ ପ୍ରସାଦ ବି ଦଉଛନ୍, ପ୍ରସାଦ ବି ଟିକେ ଖାଏମା, ଆରୁ ଘର୍ ଆଡ଼କେ ଯିମା ଫେର୍। ଇ ଭିତରୁ ଆମେ ଦର୍ଶନ କରିକି ଆଇଲୁନ, ଭଗବାନଙ୍କୁ ପୂଜା କରିକି ଆମେ ଆଇଲୁନ। ଆଉ ବଠା ଆଡ଼କେ ଆଇଲୁନ, ଦେଖଲୁ ଯେ ପୁରା ମନ୍ଦିର ଭିତରୁ ବି ଲମ୍ବା ଲାଇନ୍ ଲାଗିକରି ପୁରା ବାହାର ଜାଗା ଲାଗିଛନ୍, ପୁରା ଏନ୍ତା ଭିଡ଼ ତ ଜୋର ଜାର ପଛକି ଅଛନ୍, ପୁରା ବହୁତ ଅଛନ୍ ଲାଇନ୍। ମନ୍ଦିର ପାଖେ ବାହାରେ ଯେନ୍ଟା କି ଶିବ ଲିଙ୍ଗଟେ ବଡ଼ଟା ଗୁଟେ ବନା ହେଇଛେ। ତ ଇ ଜାଗାକେ ଆସିକି ଲୋକ୍ ବି ପୂଜା ପାଠ କରୁଛନ୍, ପାଏନ୍ ରୁକୁଛନ୍ ବି, ଆରୁ ଦର୍ଶନ କରିକରି ବି ଯାଉଛନ୍। ତ ଦେଖୁନ୍, ଇ ଜାଗାରେ ଲାଇନ୍ ଲାଗିଛନ୍ ଏନ୍ତା ଭକ୍ତମାନେ ପ୍ରସାଦ ନେବାର୍ ଲାଗି। ତ ଏନ୍ତା ଇହାଦେ ଟିକେ ଟିକେ କମି ବି ବସଲେନ। ଦେଖୁନ୍, ଯେତ୍କି ଲମ୍ବା ଲାଗିଥିଲେ ଟିକେ କମି ବି ବସଲେନ। ତ ଇ ଜାଗାରେ ଶନି ମନ୍ଦିର ବି ଅଛେ, ଆସଲେ ଇ ଜାଗାନେ ଶନି ମନ୍ଦିର ବି ପୂଜା କରି ପାରବେ। ତ ଆମର୍ ନିନି ପାଇ କର, ପାଇ କର ବୋଲି କେନ୍ତା ହଉଛେ ଦେଖ, କେନ୍ତା ପାଇ ହେବା ଦେଖ ଯେ। ଲାଷ୍ଟ ଆମେ ତା ବୋଲନୁ ପଇସା ଗୁଟେ ଦେ ତାହାକୁ, ଆର୍ ତାପରେ ଯିମା ଆମେ ଘରକେ ବୋଲିକି କହିଲୁ ଯେ, ଫେର୍ ତାହାକୁ ଦେଲା, ପଇସା ଗୁଟେ ଦେଲା ଭିକାରୀ ମାନଙ୍କୁ, ଆର୍ ଫେର୍ ଜୁହାର କରବା ଦେଖ, ସିଆଡ଼ୁ ଥାଇକି ଜୁହାର କରବା। ତ ଆମେ ଦର୍ଶନ କରିକି ଆଇଲୁ, ଆରୁ ଆଇସ୍କ୍ରିମ୍ ଗୁଟେ ଖାଉଛୁ ଏଇଟା। ଦେଖୁନ୍, ଆମର୍ ନିନି ବି ଆଇସ୍କ୍ରିମ୍ ଗୁଟେ ଦେଇଛେ। ଏ ନା। ଭଲ୍ ଲାଗୁଛେ। ସଜଉଁ, ଗାଡ଼ି ଆଡ଼େ ବି ଯିମା, ଆଉ ଘରକେ ଯିମା ଏଥର।